ଜୁହାର। ମୁଇଁ ଆପଣମାନକର୍ ପିଆରା ଦୟନ୍ତୀ ଗହିର। ମୁଇଁ ଆଜି ଫେର୍ ଗୁଟେ ନୂଆ ଜାଗାକେ ଆଇଛେଁ, ଯେନ୍ଟା ରାଉରକେଲା। ରାଉରକେଲା ବୋଲବମ୍ ଆସିକରି ଇଟା ଆମେ ବୁଲି ଆଇଛୁଁ ବାଟିକା ହନୁମାନ ମନ୍ଦିର୍, ଯେନ୍ଟା ତାର୍ ମାନେ ଦିଶୁଛେ। ଏବେ ଇ ଜାଗାରେ ଯେତେ ବି ମନ୍ଦିର୍ ଅଛେ, ଇ ସାଇଡ୍ ମାନକୁ ଯେନ୍ ଆସିଛନ୍ ବୋଲବମ୍ ଭକ୍ତମାନେ, ଆମେ ବି ବୋଲବମ୍ ଆଇଥିଲୁ, ହେଲେ ଆମେ ବୋଲବମ୍ ସାରିକରି ଇଟା ବାଟିକା ହନୁମାନ ମନ୍ଦିର୍କେ ବୁଲି ଆଇଛୁଁ। ଚାଲ, ଯେନ୍ଟା ବି ହନୁମାନ ମନ୍ଦିର୍ର ବାଟିକା ଅଛେ, ସେଟା ଦେଖମା ଯାଉଁ। ଇଟା ତାର୍ ମାନେ ପହେଲା ମଝିରେ ଭିତରକେ ପଶଲେ ଶିବ ପାର୍ବତୀ ଅଛନ୍, ଦେଖୁଛନ୍। ଇଟା ତାର୍ ମାନେ ବନା ହେଇଛେ ରୋଡ ମଝିରେ। ଇଟା ତାର୍ ମାନେ ସାଇଡ୍ ମାନକୁ ଗୁଡ଼ି ମାନେ ଅଛେ, ସାଇଡ୍ ମାନକୁ ଗୁଡ଼ି ଅଛେ, ସବୁଆଡ଼େ ପୁରା ଭରି ଭରି। ତାର୍ ମାନେ ଯେନ୍ ଆଗକେ ଯେନ୍ ଦିଶୁଛେ ହନୁମାନ, ଜଷ୍ଟ ଟିକେ ଟିକେ ଦିଶୁଥିଲା। ଇଟା ଦେଖ, ଇଟା ରଥ ହେବାର୍ ଲାଗି ବନଉଛନ୍ କେନ୍ସି ରଥଯାତ୍ରା, ଝୁଲନ୍ ରଥଯାତ୍ରା ଲାଗି ତିଆରି ନି ସରବାର୍ ତଲି କାମ ଚାଲିଛେ ତଲି କେନ୍ସି କଲର୍ ଫଲର୍ କାମ ଚାଲିଛେ। ଆଉ ଇଟା ତାର୍ ମାନେ ଯେନ୍ଟା ବାଟିକା ହନୁମାନ ମନ୍ଦିର୍ ଯେନ୍ ବୋଲସନ୍, ଇଟା ସେ ଜାଗା ଯେନ୍ ଦିଶୁଛେ ଗଦା ଗୁଦି ଗୋଡ଼ ଗୁଡ଼ା। ଦେଖ, ଇଟା ସାଇଡ୍ ମାନକୁ ଗେଟ୍ ମାନ ଲାଗିଛେ, ଲାଇଟ୍ ମାନ ଲାଗିଛେ, ଭଲ୍ ଦିଶୁଛେ ରାତି ତାର୍ ମାନେ। ଦିନ୍ ବେଲେ ତାର୍ ମାନେ ହେତେ ଭଲ୍ ତ ଲାଗୁଛେ, ଲେକିନ୍ ଖରା ଲାଗି ଟିକେ ଭିଡିଓ ଫଟୋ ଭଲ୍ ନାଇଁ ଆସୁଛେ। ଆର୍ ଯେନ୍ଟା ଅଛନ୍, ଇଟା ସବୁ ଆମର୍ ଷ୍ଟାଫ୍ ଯେନ୍ ଫଟୋ ମାନେ ହଉଛନ୍ ଗୁଡ଼ାଦୁ, ଆଉ ତାର୍ ମାନେ ଫୁଲ୍ ଡିସପ୍ଲେ ନାଇଁ ଆଇଲା ବେଲେ ଆଡ଼୍ କରିଦେଲି। ଦେଖ, ଇଟା ଖରା ପୁରା କେତନି ଖରା ହଉଥାଏ, ପୁରା ମେଘ ହ୍ୱାଇଟ୍ ଦିଶତି କରି ଫଟୋ ତାର୍ ମାନେ ଭଲ୍ ନାଇଁ ଆଉଥି। ଯେନ୍ଟା ତାର୍ ମାନେ ଭିଡିଓ ବନାଲେ ଗଲି। ତାର୍ ମାନେ ଇଟା ଯାଉ ଆଗକେ ଯିମା, ମନ୍ଦିର୍ ଦେଖମା ପୁରା ଭଲସେ, କେତେଟା ମନ୍ଦିର୍ ଅଛି ସେ ଜାଗାକେ। ଆଇଛୁଁ ତ ବେଲେ ଦେଖିକରି ଯିମା। ଇଟା ସେ ମନ୍ଦିର୍। ଆଉ ଆଗକେ ଯିମା। ଇଟା ତାର୍ ମାନେ ହନୁମାନ ମନ୍ଦିରଟେ ଅଛି। ସେ ଭିତରକେ ଯିମା। ସେ ଭିତରକେ ଯାଇ ଦଉଛନ୍ କି ଜାନି, ଯାଉଁ ତ ଫିର୍ ବି ଯିମା। ଫଟୋ ମାନେ ଗୁଟେ ଗୁଟେ ମନ୍ଦିରରେ ମନା କରସନ୍ କି, ହେଲେ ସେଥିର୍ ଲାଗି ଯିମା। ଆମର ତ ପିଲାମାନେ ଅଛନ୍ ସେନ, ସେ ଜାଗାରେ ପହିଲା ଆସିକରି ମନୁ ଆଘରୁ ଆସି ପଲେଇ ଯାଉଛନ୍। ଭାଇ, ଦେଖ, ଫଟୋ ହଉଛନ୍। ଗଛ୍ ଲତା ଭଲ୍ ଦିଶୁଛେ। ଫଟୋ ମାନେ ବୋଲି କଟା ହେଇଛେ। ଭଲ୍ ଦିଶୁଛେ। ଡିଜାଇନ ମାନେ ଗଲେ ବଢ଼ିଆ ଅଛି ମନ୍ଦିରର। ମୁଇଁ ରାଉରକେଲା ଆସିକରି ବହୁତ ଭଲ୍ ଲାଗଲା। ସବୁଠାରୁ ମତେ ବାଟିକା ହନୁମାନ ବହୁତ ବଢ଼ିଆ ଲାଗଲା। ଯେତେଟା ବି ଜାଗା ବୁଲଲି ମୁଇଁ, ସବୁ ତ ଜାଗା ରାଉରକେଲାର ନାଇଁ ବୁଲି, ଯେନ୍ ଦୁଇ ତିନିଟା ଜାଗା ବୁଲିଛେଁ, ଇଠାନେ ମତେ ବଢ଼ିଆ ଲାଗଲା। ଆମେ ଆକ୍ଚୁଆଲି ବେଦବ୍ୟାସ ବୋଲବମ୍ ଯାଇଥିଲୁ ତ, ହେଲେ ଫିରଲା ବେଲାକେ ଯୋଉ ସବୁଆଡ଼େ ବୁଲିଦେମା, ଏଇ ଯୋଉ ଏତେ ଦୂର ପାଖକେ ବଏଲୁ, ମନ୍ଦିର ମାନକୁ ଯାଉଁ ବଏଲୁ। ମାନେ ହଉଛନ୍ ଅଲଗା ନ ବୋଇଲେ ମୁଇଁ ଭିଡିଓ କଲା ବେଲାକେ ଆସିଯାଇଛେ ତାକର୍ଟା। ଆଉ ତାର୍ ମାନେ ହନୁମାନ ମନ୍ଦିର ବୋଲୁଥିଲି, ସେ ଭିତରେ ଅଛି। ସେ ଭିତରେ ତାର୍ ମାନେ କେହି ନି ଯିବାର୍ କେନ୍ସି। ନାଇଁ, ହେନ ତ ତାର୍ ମାନେ ପେନ୍ ଦିଆ ହେଇଛେ, ଆଗକେ ଯାଇ ନି ପାରବ, ତାର୍ ଗେଟ୍ ନେ ତାର୍ ପେନ୍ ପଡ଼ିଛେ। ଆଗକେ ଗେଟ୍। ଆଉ ଆମର୍ ଷ୍ଟାଫ୍ ଆସିର୍ ଫଟୋ ହେଲୁ ଏଟା, ନା ଭିଡିଓ ଫଟୋ। ଏଟା ତାର୍ ମାନେ ହେନ୍ତା 17-18 ଲୋକ୍ ଯାଇଥିଲେ, ଫଟୋଟେ ହେଲୁ। ଗ୍ରୁପ୍ ଫଟୋ ମେତା। ଏତେ ଲୋକ୍ ଯାଇଥିଲେ, ଦେଖିପାରୁ, ଗନି ଦେବି ଲୋକ୍, ମୁଇଁ ତ ଭଲସେ ନି, କେତେ ଲୋକ୍ ଯାଇଥିଲେ ମୋର୍ ସୁର୍ ନେନ। ହଉ ଚାଲ, ଆଗକେ ଯିମା, ଫିର୍ କେନ୍ ମନ୍ଦିର୍ ଅଛି ଦେଖିଦେମା। ମା ବିମଲା ମନ୍ଦିର୍, ଯେନ୍ଟା ତାର୍ ମାନେ ଅଛି ଗୁଡ଼ି। ଜୁମ୍ କରି ଦଉଛେଁ, ଦେଖମା, ମା ବିମଳାକେ ଦେଖମା। ଦିଶୁଛେ। ଜୁହାର ମା ବିମଳା। ଆଉ ବି ମନ୍ଦିର ଅଛେ ତାଲି, ଫିର୍ ବି ଦେଖାମି ତାଲି, ଯେତେ ବି ଦେଖି ପାରମି, ଦେଖାମି। କେତେ ବୁଲବ ବୁଲି ବୁଲି, ଯାଉଁ ଆଗକେ ଯିମା ଫେର୍। ଆଉ ଗୁଟେ ଗୁଟେ ମନ୍ଦିରରେ ମନା କରୁଛନ୍, ଫଟୋ ଭିଡିଓ ନାଇଁ ବନ ବୋଲିକରି ତ, ଯେ ଯେନ୍ତା ଫଟୋ ହଉଛନ୍, ମନା କରୁଛନ୍ ବି। ଜାଗାରେ ଦେଖମା। ଇଟା ଗୁଟେ ମନ୍ଦିର ଦେଖ, ବହୁତ ଲୋକ ଅଛନ୍ ଫଟୋ ଘିଚବାର୍ ଲାଗି। ମନା କଲେ ବେଲେ ନାଇଁ ଘିଚିଲିନୁ। ଇଟା ସେ ସାଇଡ୍ ମନ୍ଦିର ମାନକୁ ବୁଝିଛନ୍। ଆଉ ଯାଉ, ଅଲଗା ମନ୍ଦିର ଗୁଟେ ଦେଖମା, କେନ୍ ମନ୍ଦିର ଅଛେ ଯେ। ଚାଲ। ଏଟା ଗୁଟେ ମନ୍ଦିର। ଏଟା ଜନା ପଡୁଛେ ମାଙ୍କର ମନ୍ଦିର ହେଇଥିବା, ଲକ୍ଷ୍ମୀ ମାଙ୍କର। ତାମାନେ ଜୁମ୍ କରି ଦଉଛେ, ଦେଖମା ଆମର୍ ଦର୍ଶକ ମାନେ ଦେଖିବେ। ଲକ୍ଷ୍ମୀ ମାଙ୍କର ମନ୍ଦିର ଏଟା। ଭଲ୍ ହେଇଛେ ସବୁ ମନ୍ଦିର, ମତେ ଭଲ୍ ଲାଗଲା ଜାଗାକେ ଆସିକରି। ଫେର୍ ଗୁଟେ ମନ୍ଦିରକେ ଯିମା। ସତ୍ୟ ଭାଇ ଆଗ ଆଗ ଯାଉଛନ୍। ବହୁତ ଭଲ୍ ଲାଗଲା ଇ ଜାଗାଟେ ଆସିକରି। ଯେବେ ବି ତୁମେ ମାନେ ରାଉରକେଲା ଆସବେ, ଦେଖିକରି ଯିବେ ବାଟିକା ହନୁମାନ ମନ୍ଦିର। ବହୁତ ଭଲ୍ ଲାଗୁଛେ। ମୀନା ବଜାର ଫିନା ବଜାର ସବୁ ଅଛେ। ଜାଣା ଘିନି ହେଲେ ଘିନି ପାରବେ ମୀନା ବଜାର ସେଠି ଗଲେ। ଇଟା ସମଲେଇ ମନ୍ଦିର, ମା ସମଲେଇ ମନ୍ଦିର। ଯୋଉ ଆଗକେ ଯାଉଛେ ମୁଇଁ। ଦେଖ। ଜୟ ମା ସମଲେଇ। ଭଲ୍ ହେଇଛେ ମା ମନ୍ଦିର ସମଲେଇ। ତାମାନେ ଉପର ଡିଜାଇନ ଗଲେ ବଢ଼ିଆ ଅଛେ। ଘଣ୍ଟି ଗଲେ ଭଲ୍ ବଜାଲୁ, ଭଲ୍ ଲାଗଲା। ମନ୍ଦିର କି ସମଲେଇ ମନ୍ଦିର ଦେଖିକରି ସାଇଡ୍ ଡିଜାଇନ ମାନେ ବେଲେ ବଢ଼ିଆ ହେଇଛେ। କଲର୍ ମାନେ ବେଲେ ମନ୍ଦିରର ଡିଜାଇନ ଭଲ୍ କଟା ହେଇଛେ। ଦେଖ ଏଟା। କଲର୍ ଡିଜାଇନ ତ ପୁରା ବହୁତ ଷ୍ଟାଇଲିଶ। ତାମାନେ କଲମ ମାନେ କେତେ ସୁନ୍ଦର ବନାଇଛେ। ମନ୍ଦିର ଦେଖି ସାରି କରି ଏଟା ତାର୍ ମାନେ ଫେର୍ ଅଲଗା ଗୁଟେ ବାଟ୍ ଆଡ଼େ ଅଛି, ବାଟ୍ଟେ ଅଛି, ସେ ବାଟ୍କେ ଯାଇକରି ଆମେ ଚାଉଁରି ମନ୍ଦିର ବନା ହେଇଛେ, ରାଉଣ୍ଡ କରି ବନା ହେଇଛେ ମନ୍ଦିର, ଯେନ୍ଟାକି ଦେବୀ ମାନେ ଅଛନ୍। ତାର୍ ମାନେ ସବୁ ଚିତ୍ର ମାନେ କଟା ହେଇଛେ କାନ୍ଥି ମାନକୁ। ମଜୁର ଦେବୀ ମାନଙ୍କର ଫଟୋ ମାନେ ଅଛି। ମାନେ କଲର୍ ବଢ଼ିଆ ଅଛି, ସବୁଠାରୁ ବେଷ୍ଟ। ମନ୍ଦିର ଦେଖି ସାରି କରି ଆମେ ଏଟା ଫିରବାର୍ କେ ଆସିଲୁନ ଘରକି। ଏଟା ତାର୍ ମାନେ ସବୁଆଡ଼େ ଦେଖି ସାରି କରି, ତାର୍ ମାନେ ସବୁ ମନ୍ଦିର ତ ପ୍ରାୟ ନାଇଁ ଯାଇ, ଯେନ୍ ମନ୍ଦିର ଅଛି ଯେତେ ଦେଖ, ସାଇ ମନ୍ଦିର, ସେ ଭିତରକେ ନାଇଁ ଯାଇନୁ, ପଲେଇ ଆଇଲୁ। କାଣା ପିଲାମାନେ ହରବର ପଲେଇ ଆଇଲେ ଆଉ ବି ଜାଗା ଦେଖବାର୍ ଲାଗି। ପଲେଇ ଆଇଲୁ ବୋଇଲେ ଯାଉଁ ବୋଇଲୁ, ଏଟା ଆଇଲା ବେଲାକେ ଗୁଟେ ବସିଥିଲା। ଚାଲ, ଫେର୍ ଦେଖମା ଆଉ ଗୁଟେ ଗୁଟେ ଜାଗା, ନୂଆ ଜାଗା, ନୂଆ ଜିନିଷ୍। ଅପେକ୍ଷା କରୁନ୍ ଆମର୍ ଚ୍ୟାନେଲ୍, ଗାନ୍ଧୀ ଗହିର ଚ୍ୟାନେଲ୍। ମୋର୍ ଚ୍ୟାନେଲ୍‌କେ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍ ଆଣ୍ଡ କମେଣ୍ଟ କରୁନ୍ ଭାଇ। କେନ୍ତା ଲାଗଲା କହେବେ। Thanks for watching.